ଦେଖୁଥିବ। ଖରା ବହୁତ ହଉଛେ। ମନ୍ଦିରଟା ଟିକେ ଦୂରେ ଅଛେ ବୋଇଲେ ବାଇକରେ ଯିବାର୍ ଲାଗି ପଡୁଛେ। ଆଉ କାଁ? ପଛେ ଅପଲୋଡ କରିବୁ ସେଇଟା, ଭଏସ। ମଙ୍ଗଳାଡିହ ଦେଖି ଇନ ଦିଶୁଛେ। ଆଉ କେତେ ଦୂର ହେବା? ରାସ୍ତା ଇନ କାହିଁ କାହିଁ କିନ୍ଦ୍ରି କରି। ଇଟା କେନ୍ ରାସ୍ତା, ଯଦି ଜାନିଥିବେ ବୋଇଲେ କମେଣ୍ଟରେ ବତାବେ। ଦେଖି ପାରୁଥିବ କେତେ ଜଙ୍ଗଲ ଅଛେ। ଇନ ହାତୀ ବି ବାହାରି ଯାଇପାରେ। ଆମେ ତିନିଟା ଏକଲା ଖାଲି ରାସ୍ତା ଥି ଅଛୁଁ। ଚେହେରା ନି ଦେଖା ବୁଝି। ଚେହେରା ଦେଖା। ଖାଲି ଏନ୍ତା ରକମ୍ କରୁଛନ୍, ଖାଲି ଦେଖା। ନା, ମୁଇଁ ମୋର୍ ଦାଁତଟା ହେଟା ସମାନ ହେଇଗଲେ ଭଲ୍ ଦିଶବି ତରେ। କେନ୍ତା କେନ୍ତା ଏତେ ପଇସା ଖର୍ଚ୍ଚା କରବି ଆଉ। ମୁଇଁ ପଛେ, ଆଜି ଦେଖ, ମ୍ୟୁଟ୍ କରିଦେବୁ ହେଲେ ବି ହେସି ଆବାଜ। ହଁ, ତ ନି ଦେଖାବାର୍ ମୁହଁ। ଭିଡିଓକେ କ୍ଲିୟର କର ଖାଲି। ପଛେ ଭଏସ୍ ଦେବୁ, କମେଡି ବାଲା କଥା ଲାଗବୁ ହେଲେ ଠିକ୍ ହେ। ଦିଶନ୍ତା। ଯେନ୍ଟା ଭଲ୍ କଥା ଲାଗୁଥିଲେ କାଁ କରି କାଟିବି? ନା, ଦେ, ଦେ। ଚତରା ବି। ଜୟ ଜୟ ସର୍ବେଶ୍ୱର ସର୍ବ ବିଷହର। ଜୟ ଜୟ ନୀଳକଣ୍ଠ ଭୋଳାନାଥ ପତି ଜୟ ଜୟ। ଟିକେ ରଖିଥା, ଝାଡ଼ା। ବୋଲେ କାଣା ହଉଛେ, ଯା। ହଁ, ହଁ, ହଁ। ସେ ହଳଦିଆ ବାଲା ଟିକା ନାଇଁ ନ? ଦଉଥିଲେ, ତୁଇ ତ ନାଇଁ ଗଲୁ। ଏତେ ଜଲଦି ତ ନୁହେଁ। ତୁମର ସାଥ ଦେବା।